ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ସକାଲର 9 ବାଜିଛେ। 9 ବାଜିଛେ ବେଲେ ମୁଇଁ ଆଜ୍ ଜଲ୍ଦି ଗାଧି ଗୁଧା ସାରିଲିନ। ପୂଜା ତ କରବାର୍ ନାଇଁ ଥାଇ ଆଜି, ବେଲେ ସେଥିର୍ ଲାଗି ଇଟା ଭିଡ଼ିଓ ଏଡ଼ିଟିଂ କରମି। ତ ପହଲା ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଇଲି। କାଲ୍ ରାତି ନିକେ 2 ବଜେ ଶୁଇଛୁଁ, 2 ବଜେ ଶୁଇଛୁଁ। ମୁଇଁ ତ ସକାଲୁ ଉଠି ପଡ଼ଲି, ଦୁଇଟା ଶୁଇଛନ୍ ତାଲି, ଇସା ରିସା ନି ଉଠବାର୍ ତାଲି। ଆଉ ଆଜିର ହେଲାନ 28 ତାରିଖ, 29, 30, 31, ଆଉ 3 ଦିନ ଗଲେ ତାର୍ ସ୍କୁଲ ଷ୍ଟାର୍ଟ ହେଇଯିବା। ତାପରେ ଏତକର୍ ଶୋଉଥିବା ନ ସକାଲର 10 ବଜେ ତକ୍। ଆଜି ରିଜଲ୍ଟ ବାହାରବା ବେଲେ 9 ବାଜିଛେ, ଇହାଦେ ସବୁ କାମ୍ ଧାମ୍ ସାରଲିନ। ବେଲେ ଆଜି ଇଶାର ସ୍କୁଲ ବି ଯିବାର ଅଛେ, ବେଲେ ନିକେ ସେଥିର୍ ଲାଗି ଜଲ୍ଦି ଟିକେ ହେଟା ଗଧା ଗୁଧି କରିଦେଲି। ବେଲେ ଯାଉଛେଁ ତାକେ ଉଠାମି, ଆଉ 10 ବଜେ ଆଡ଼େ ଯିବାର ଅଛେ, କିଛି କାମ୍ ଦିନ ମାର୍କସିଟ୍ ଆନବାର ଅଛେ। ଆଉ ଇଟା ଆଜି ତ ତାର୍ 9 ସରଲା, କାଲିଠାନୁ 10th start. ଆଉ ଭଲସେ ଟିକେ ପଢ଼ାପଢ଼ି କଲେ ହେଇକିରି 10th class ହେଲାନ ଇଟା। ଆଉ ଚାଲୁନ୍, ଆପଣମାନେ ଫେର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଇଟା ଦେଖୁନ୍, ମା ଲିଆ ବଡ଼ି ପକଉଛନ୍, ଆଉ କେଡ଼େ କେଡ଼େ ସାଇଜ୍ର ଲିଆ ବଡ଼ି ଦେଖୁନ୍। ଆଉ ଆଗରୁ ନିକେ ଆମେ କପଡ଼ାରେ ପକଉଥିଲୁ, ଏବେ ଆମେ ଜରି ମାନକେ ପକାସୁଁ। ଆଉ ପିଠା ପାତିଆରେ ନିକେ ଇଟା ଉଲ୍ଟେଇ ଦେଲେ ଉପର ଶୁଖିଗଲେ ଆର ଆଡ଼େ ଉଲ୍ଟେଇ ଦେଲେ ଆରାମସେ ଉଲ୍ଟି ଯାଏସି, ଆଉ ଗୁଟେ ବି ଭାଙ୍ଗେନି। ତ ହେଥିର୍ ଲାଗି ଆମେ ଇଟା ଜରି ବସ୍ତା, ଯେନ୍ ଚାଉଲର ବସ୍ତାକେ ଚିରା ହେଇଛେ, ଆଉ ବସ୍ତା ନିହେଲେ ଜରି ହେନ୍ତା ଥିରେ ପକାସୁଁ ବେଲେ ଆଉ ଲଟକିବାର ଚାନ୍ସ ନି ଥାଏ। କପଡ଼ାରେ ଯେ ଲଟକି ଯାଏସି, ଖୁଲ୍ଲା ବେଲେ ଟିକେ ପ୍ରୋବ୍ଲେମ୍ ହେସି, ହେଥିର୍ ଲାଗି। ଆଉ ଇଟା ଦେଖୁନ୍, ଇଟା ଆମେ ସ୍କୁଲରୁ ପଲେଇ ଆସ୍ଲୁନ। ସ୍କୁଲରେ ତ ଭିଡ଼ିଓ ନି ବନାଲି। ତାପରେ ସ୍କୁଲରୁ ଇଆଡ଼େ ଆସ୍ଲା ବେଲକେ ଇଟା ସବୁ ବହି ପତର ନେବାର୍ ଥିଲା, ତ ଇଟା ସବୁ ତାର ଯେତେ ବହି ପତର, ଖାତା, ସବୁ ହେଟା ଜିନିଷ୍ ସବୁ ଇଟା ନେଲାନ। ଆଉ ନିକେ ଇଟା ଇହାଦେ ଘରକେ ଯିମୁ। ଇହାଦେ 10:30 ବାଜିଗଲାନ, 10 ପାଖାପାଖି ଆସିଥିଲୁ। ସ୍କୁଲରେ ତ କିଛି ନାଇଁ, ଖାଲି ମାର୍କସିଟ୍ ଦେଲେ ଆଉ ବହୁତ ବଢ଼ିଆ ରିଜଲ୍ଟ ବି କରିଛେ। ଆଉ ଛଟା ଯେନ୍ ମଗେଇଥିଲୁ ହେଟା? ଦରକାର, ଯେହେତୁ 10th ହେଲା, ବେଶୀ ଟିକେ ଭଲସେ ପଢ଼ାପଢ଼ି କଲେ ହେଇକିରି। ଆଉ ପଢ଼ାପଢ଼ି ଭଲ୍ କରସି, ମେହନତ ବି କରସି, ଆଉ ଟିକେ ଭଲସେ ତାହାକେ ପଢ଼ବାକେ ପଡ଼ବା। ଆଉ ଏଥର ମ୍ୟାଥ୍ ଟିକେ, ସାଇନ୍ସ ଟିକେ ଡର୍ ଥିଲା ନିକେ, ସେଟା ବି ବହୁତ ବଢ଼ିଆ କରିଛେ, ବହୁତ ଇମ୍ପ୍ରୁଭ୍ କରିଛେ। ଆଉ ସବୁ ଛୁଆମାନଙ୍କର ସାଇନ୍ସ ଆଉ ମ୍ୟାଥ୍ ଉପରେ ଟିକେ ପ୍ରୋବ୍ଲେମ୍ ରହେସି, ବାକି ତ ସବୁ ଆରାମସେ ଭଲସେ ପଢ଼ି ଦେସନ୍। ଆଉ ନିକେ ହେଟା ଟିକେ ବେଶୀ କରି ଭଲସେ ଟିକେ ଦେଖବାକେ ପଡ଼୍ସି ସେ ମ୍ୟାଥ୍ ଆଉ ସାଇନ୍ସ। ଆଉ ନିକେ ଏଥର ଯାହା ହଉ ଭଗବାନ ଦୟାରୁ ନିକେ ଭଲ୍ କରିଛେ। ମୁଇଁ ତ ଡରି ଯାଉଥିଲି ନ କେନ୍ତା କାଣା କରବା ବୋଲିକିରି। ଆଉ ବହି ପତର ସବୁ ଘିନି କରି ଇଟା ଯାଉଛୁଁ ଘରକେ। ଆଉ ସବୁ ଏକା ମତେ କରବାକେ ପଡ଼୍ସି, ଆପଣମାନେ ଜାନିଛନ୍, ସ୍କୁଲ ନୁ ଆରମ୍ଭ କରିକିରି ଘିନା ବିକା ସବୁ। ଇଏ କିଛି ବି ନି ବୁଝନ୍, ଛୁଆମାନଙ୍କର ବି କିଛି ନି ବୁଝନ୍। ବେଲେ ଇହାଦେ ଇଟା ଘରକେ ଯାଉଛୁଁ। ଆଉ ରିଶାକେ ହେଟା ସେ କ୍ରିଷ୍ଣା ଘରେ ଛାଡ଼ିକରି ଆସିଥିଲୁ, ନାନୀ ବି ନାଇନ, ନାନୀ ବି ଯାଇଛନ୍, ତାକର୍ ବ୍ୟାକ୍ ସାଇଡ୍ ପେନ୍ ହଉଛେ ନିକେ ଡକ୍ଟର ନିକେ ଯାଇଥିଲେ, ତ ସେଟା ଫିଜିଓଥେରାପି କରି ଯାଇଛନ୍, ବେଲେ ସେ ବି ନାଇନ, ଜଲ୍ଦି ଜଲ୍ଦି ଯାଇକି ରନ୍ଧା ବଢ଼ା କଲେ ହେଇକିରି। ଆଉ ହେଟା ମା ବଡ଼ି ପକଉଥିଲେ, ଆମେ ହେଟା ପଲେଇ ଆସ୍ଲୁ। ଆଉ ଇଟା ଦେଖୁନ୍, ରନ୍ଧା ବଢ଼ାରେ ଆଜି ନିକେ ଆମର୍ ନାନୀ ଆସ୍ବେ, ବେଲେ ଖାଇ ପିଇକରି ଆସ୍ବେ ବୋଧେ, ସେଥିର୍ ଲାଗି ବୋଲିକିରି ବେଶୀ ଟିକେ ଦାଏଲ୍ ଲଗେଇ ଦେଇଛୁଁ ଆଜି। ଏଟା ମୁଗ୍ ଦାଏଲ୍ ହେଲାନ, ତାପରେ ଇଟା ରାସ୍‌କଡ଼ା ଶାଗ୍, ରାସ୍‌କଡ଼ା ଶାଗ୍ ବି ରାନ୍ଧି ସାରିଲିନ ଦେଖୁନ୍। ଆଉ ଆଜି ନିକେ ଏଇଟା ମାଖନ୍ ଫୁଲ୍ ବେସାର୍ ବନେଇ ଦେଇଛେଁ, ଏତେ ଟେଷ୍ଟି। ଏଟା ଝୁନି ଘରନୁ ଶିଖିଛେଁ, ଝୁନି ଘରେ ବନାସନ୍। ଏଇଟା ବଡ଼ି, ଗୁରସ୍, ବେସାର୍ ସବୁ ଦେଇକରି ନିକେ ମାଖନ୍ ଫୁଲ୍ ବେସର୍ ବନେଇ ଦେଇଛେଁ। ଆଉ ନିକେ ହେଟା ଘାଣ୍ଟ ତରକାରୀ ବନାମୁ। ତ ଦେଖୁନ୍, କାଲି ଜଣେ କମେଣ୍ଟ କରିଥିଲେ ଆଉ ଶାଢ଼ୀକେ ନେଇକରି, ଯେନ୍ଟାକି ମୁଇଁ ଆପଣମାନଙ୍କୁ ଗଲା ଭିଡ଼ିଓରେ ଦେଖେଇଥିଲି, ଶାଢ଼ୀ ଗୁଟେ ଆସିଛେ, ଆମର୍ ସେ ନାନୀ ମଗେଇଥିଲେ ବୋଲିକିରି। ଆଉ ମୁଇଁ ଯେତେବେଲେ ଶାଢ଼ୀ ମଗେଇଥିଲି, ମୁଇଁ 3000 ଟଙ୍କା ଏକା ଦେଇଥିଲି, ସେଟା 3050 ଦେଇଥିଲି। ଆଉ 3 ମାସ୍ ତଲେ ଯେନ୍ ଦିନେ ଆମର୍ ରାମ ମନ୍ଦିର ପ୍ରତିଷ୍ଠା ହେଲା, ସେଦିନେ ମୋର୍ ଶାଢ଼ୀ ଆସିଥିଲା। ଆଉ ଯେନ୍ ମାର୍କେଟକେ ଯେନ୍ ଦିନେ ନୂଆ ଇ ଶାଢ଼ୀ ଆସିଥିଲା, ସେଦିନେ ଏକା ମୁଇଁ ଅର୍ଡ଼ର କରିଥିଲି। ସେଦିନେ କାଣା ମୁଇଁ 15 ଦିନ ପରେ ଯାଇକରି ଶାଢ଼ୀ ପାଇଲି। ପୁରାପୁରି ପଇସା ଆଗରୁ ଦେଇକରି ନିକେ ମୁଇଁ ପୁରା ଅଟକିଥିଲି। ଆଉ ସେ 15 ଦିନ ପରେ ଯେନ୍ତା ନୂଆ ଫେର୍ ଆଉଥରେ ଯେନ୍ତା ଷ୍ଟକ୍ ଆସ୍ଲା, ସେ ଶାଢ଼ୀ ମତେ ପଠେଇଥିଲେ। ଆଉ ଇ ଶାଢ଼ୀ ଭିତରେ ମୁଇଁ କମ୍ପେୟାର ଦେଖେଇ ଦଉଛେଁ। ଆଉ ଇ ଶାଢ଼ୀ ଦେଖୁନ୍, ଏଇଟା ବେଙ୍ଗଲୋରୀ ସିଲ୍କ, ଇଟା କେନ୍ତା ସାଇନିଂ ମାରୁଛି ଆଉ ଇଟା କେନ୍ତା ସାଇନିଂ ମାରୁଛି। ଏଥିରେ ଦେଖୁନ୍ କାନି, ଇତାର କ୍ୱାଲିଟି ଦେଖୁନ୍ ଆଉ ଇତାର କ୍ୱାଲିଟି ଦେଖୁନ୍। ଇଟା ପୁରାପୁରି ହାତେ ବୁନଲାଟା, ଇଟା ପୁରାପୁରି ହାତେ ବୁନଲାଟା, ସେଥିର୍ ଲାଗି ସୂତା ଅଛେ, ଭିତର ସାରା ସୂତା ଅଛେ, ଆଉ ଇଟା କିଛି ବି ସୂତା ନିନ, କିଛି ସୂତା ନିନ ପୁରାପୁରି। ଇଟା କେତେ ମୋଟା ଲାଗୁଛେ ଶାଢ଼ୀ, ଆଉ ଇଟା ପୁରା ପ୍ଲେନ୍। ଆଉ ଗୁଟେ ଜିନିଷଟେ, ଆଉ ଗୁଟେ ଏଟା ଦେଖୁନ୍, ଷ୍ଟୋନ୍ ୱାର୍କ ମାନେ ହେଇଛେ ସବୁ। ଷ୍ଟୋନ୍ ୱାର୍କ ଲାଗି ବି ଇଟା ଏକ୍ସଟ୍ରା ପଇସା, ଇଟା ମୁଇଁ କହି ତ ନି ପାରେ। ଆଉ ମତେ ଯେନ୍ କମେଣ୍ଟ କରିଛନ୍, ମୁଇଁ ତାହାଙ୍କୁ କହୁଛେଁ, ଆଉ ଯାନୁ ଶାଢ଼ୀ ମଗେଇଛ, ତାହାକୁ ଟିକେ ପଚରାବ, ଷ୍ଟାର୍ଟିଂରେ ପ୍ରାଇସ୍ କେତେ ଥିଲା ଶାଢ଼ୀର ବୋଲିକିରି। ତାପରେ ମୁଇଁ କାଲି ରିପ୍ଲାଏ ବି ଦେଇଥିଲି, ସେଥିର୍ ବୋଲିକିରି। ଦେଖୁନ୍, ଆଉ ଇଟା ସବୁ ଇଟା ହେଇଛେ, ଇଏ ଷ୍ଟୋନ୍ ୱାର୍କ ସବୁ ହେଇଛେ ବଡି ଯାକର ପୁରାପୁରି। ସେଟା ରାତିରେ ଆଉ ଟିକେ ମସ୍ତ ସାଇନିଂ ମାରୁଛେ। ଆଉ ଇ ଟିସୁ ଆଉ ଇ ଟିସୁ ନିକେ କ୍ୱାଲିଟି ଭିତରେ ବହୁତ ଫରକ ଅଛେ, ବହୁତ ବେଲେ ବହୁତ ଫରକ ଅଛେ। ଆଉ ପାଖେ ଥିଲେ ମୋବାଇଲ ଲାଇଟ୍ରେ ଟିକେ ଜଣା ନି ପଡୁଥିବା, ବାକି ପାଖେ ଥିଲେ ଯେ ଶାଢ଼ୀ ଦେଖବା ନିକେ ସେ ଏକା ଜାନି ପାରବା। ଇଟା ଯେନ୍ ସାଇନିଂ ମାରୁଛେ, ଇଟା ପୁରା ବେଙ୍ଗଲୋରୀ ସିଲ୍କ ଏ, ବେଙ୍ଗଲୋରୀ ସିଲ୍କ ଇଟା। ଇଟା ଟିସୁ ଏ, ବାକି ନିକେ ଇ ଟିସୁ ଯେନ୍ ସାଇନିଂ ମାରୁଛେ, ଇ ଟିସୁ ହେତ୍କି ସାଇନିଂ ନାଇଁ ମାରବାର୍। ଇଟା ପୁରା ବେଙ୍ଗଲୋରୀ ସିଲ୍କ ଶାଢ଼ୀ ଇଟା। ଇଟା ପୁରାପୁରି ପ୍ଲେନ୍ ଲାଗୁଛେ। ଆଉ କ୍ୱାଲିଟି ୱାଇଜ୍ ବି ପଇସା ଅଧିକା ଥିସି। ଆଉ ଇଟା ଇତାର ଶାଢ଼ୀ ଦେଖୁନ୍, ଇଟା ମୋର୍ ଶାଢ଼ୀ ଇଟା ଯେନ୍ଟା ପୁରାପୁରି ମସ୍ତ, ପୁରା ଟିସୁ। ସମସ୍ତେ ମୁଇଁ ଯେନ୍ ଶାଢ଼ୀ ପିନ୍ଧିଥିଲି, ପୁରା ଟିସୁ ବୋଲିକି ସମସ୍ତେ ଭାବୁଥିଲେ। କିଏ ବି ଏନ୍ତା, ଇଟା ତ ପୁରା ବେଙ୍ଗଲୋରୀ ସିଲ୍କ ଯେନ୍ ସାଇନିଂ ମାରୁଛେ, ବେଙ୍ଗଲୋରୀ ସିଲ୍କ ଭଲିଆ ଜଣା ପଡୁଛେ। ଇଟା ତାର ଆଞ୍ଚଲ ବି ଦେଖୁନ୍, ଆଞ୍ଚଲ ବି ତାର ଏନ୍ତା ଇଟା ୱାର୍କ ଅଛେ। ଆଉ ପୁରାପୁରି ଇଟା ହାତେ ଯେନ୍ ସିଲାଲାଟା କିନି, ସେଥିର୍ ଲାଗି ବୋଲିକିରି ହାତେ ସିଲାଲାଟା ବୋଲିକିରି ଦେଖୁନ୍, ସବୁଆଡ଼େ ସୂତା ଅଛେ। ଆଉ ବେଙ୍ଗଲୋରୀ ସିଲ୍କରେ ସୂତା ନି ଥାଏ। ଆଉ ଇଟା ଏକା ଫରକ ଅଛେ। ଇଟା ଦେଖୁନ୍, ଇଟା ଅଛେ ତାର ଯେନ୍, ଇଟା ତ ଗୁଟେ ଡିଜାଇନ୍ ଅଛେ, ଇଟା ଯେନ୍ ସାଇଡ଼୍ରେ ଯେନ୍ ଫଲ୍ ନି ଲାଗ୍ସି କେଁ, ଇଟା ଏନ୍ତା ଡିଜାଇନ୍ ଅଛେ। ଆଉ ଇତାର ଭିତରଟା ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ମତେ କାଲି କମେଣ୍ଟ ପଢ଼ିକିରି ବହୁତ ଖରାପ ଲାଗଲା, ସେଥିର୍ଲାଗି ବୋଲିକିରି ମୁଇଁ ଏଇ ଭିଡ଼ିଓ ବନାବାର୍ ଲାଗି ବାଧ୍ୟ ହେଲି, ନାଇଁ ହେଲେ ବି ନାଇଁ ବନେଇଥିତି। ଇଟା ତ ପୁରା ହାଲକା ବ୍ଲାଉଜ୍ ପିସ୍। ମୋର୍ ବ୍ଲାଉଜ୍ ପିସ୍ ବି ଏତେ ମସ୍ତ ଅଛେ, ଆଉ ଇଟା ପୁରା ପ୍ଲେନ୍। ଆଉ ଇଟା ତ ପୁରା ଅଧା ପ୍ଲେନ୍ ଏକା ଅଛେ ଶାଢ଼ୀ, ଆଉ ଇଟା ଅଧା ଡିଜାଇନ୍ ଅଛେ। ଆଉ ରେଟ୍ କେନ୍ତା କରି ନାଇଁ ନେବା, ସମାନ ରେଟ୍ କେନ୍ତା କରି ହେବା? ଆଉ ଶାଢ଼ୀରେ କିଏ କେବେ 1000 ଟଙ୍କା କେବେ କିଏ କାହାକେ ଠକ୍ସି? ମୁଇଁ ତ ପହଲା ମୁଇଁ ଜିନିଷ୍ ଶୁନ୍ଲି, ମତେ ଏତେ ହସା ଲାଗଲା କମେଣ୍ଟ ପଢ଼ିକିରି, ଆଉ ଖରାପ ବି ବହୁତ ଲାଗଲା କି ଏନ୍ତା ବି ଲୋକ୍ ଅଛନ୍ ଯେ କାଣା କିଛି ନି ବୁଝି ସୁଝିକିରି ନିକେ ଶାଢ଼ୀ କାଣା ଘିନୁଛନ୍। ମୁଇଁ ଏତ୍କିଟେ ଶାଢ଼ୀ ଘିନୁଛେଁ, ମୋର୍ନୁ ବେଶୀ ନଲେଜ୍ ତ ନି ଥିବା, ଏଇଟା ମୁଇଁ କହିପାରମି। ଆଉ ବ୍ଲାଉଜ୍ ପିସ୍ ବି ପୁରା ହାଲକା ଅଛେ ଏଇଥରର୍। ମୋର୍ ବ୍ଲାଉଜ୍, ମୁଇଁ ବ୍ଲାଉଜ୍ ବି ଦେଖେଇଦେମି, ବ୍ଲାଉଜ୍ ବି ଦିନେ ଦେଖେଇଦେମି, କେତେ ମସ୍ତ ଡିଜାଇନ୍ ଅଛେ ସେ ବ୍ଲାଉଜ୍ରେ, ପ୍ରିଣ୍ଟ ଅଛେ। ଆଉ ବ୍ଲାଉଜ୍ ବି ପୁରା ମସ୍ତ, ପୁରା ମୋଟା କପଡ଼ା ଅଛେ। ଏଇଟା ବ୍ଲାଉଜ୍ ପିସ୍ ବି ହାଲକା ଅଛେ, ଏଇଟା ଅଧା, ଏଇଟା ଗୁଟେ ପ୍ଲେନ୍ ଡିଜାଇନ୍ ଅଛେ, ଆଉ ଅଧା ଏଇଟା ଡିଜାଇନ୍ ଅଛେ। ଆଉ ଏଥିରେ କିଛି ହେନ୍ତା ନାଇଁନ। ଆଉ ଦେଖୁନ୍, ମୁଇଁ ଖୁଲିକରି ଦେଖେଇ ଦଉଛେଁ ପୁରା, କାଁ କରି ଆପଣମାନେ ବି ଡାଉଟ୍ରେ ଥିବେ। ଏଇଟା ସବୁ ଷ୍ଟୋନ୍ ୱାର୍କ ମାନେ ସବୁ ଏଇଟା ହେଇଛେ। ମୋବାଇଲରେ ଦିଶୁଛେ କେନ୍ତି କିଏ ଜାନେ। ଆଉ ଏଇଟା ପୁରାପୁରି ଟିସୁ ଭଲିଆ ଦେଖୁନ୍, ଟିକେ ବି କେନେ ବି ପ୍ଲେନ୍ ନିନ, ସବୁ ଡିଜାଇନ୍ ଏକା ଅଛେ। ଏଥିର୍ ଲାଗି ଅଧିକା ରେଟ୍, 150, 200 ଯେନ୍ଟା ବି ଅଧିକା ଯେନ୍ ରେଟ୍ ନି କହୁଛନ୍, କିଛି ଭାବି ଚିନ୍ତିକି ରେଟ୍ କହେବେ। ହେନ୍ତା ସବୁ ଶାଢ଼ୀ ବି ଯେନ୍ ଫ୍ଲିପକାର୍ଟ ହଉ କି ଆମାଜନ୍ ଯେନ୍ଟା ବି ଦେଖିବେ, ସେ ଗୁଟେ ଶାଢ଼ୀ 800 ଥିବା, ଗୁଟେ ଶାଢ଼ୀ 500 ଥିବା, ଦିଶୁଥିବା ସମାନ, ବାକି ରେଟ୍ କାଁ ଥିଲେ ଅଲଗା ଥିସି, କ୍ୱାଲିଟି ଲାଗି ଅଲଗା ଥିସି। ମୁଇଁ ଇଟା ବାଧ୍ୟ ହେଥିର୍ ଲାଗି ଭିଡ଼ିଓ ବନାଲି, ଯେହେତୁ ମତେ କମେଣ୍ଟ ପଢ଼ିକି ବହୁତ ଖରାପ ଲାଗଲା। ହେନ୍ତା ପଇସା କାହାକେ କାର୍ନୁ କିଏ ଠକିକରି କିଏ କେବେ ଖାଇଲେ କେବେ ବଡ଼ ଲୋକ୍ କିଏ କେବେ ନି ହେଇଯାଏ। ଆଉ ଭଗବାନ ଦୟାରୁ ଆମନେ ବହୁତ ତାଙ୍କର ଆଶୀର୍ବାଦ ଅଛେ, ହେନ୍ତା ଦିନ କେବେ ବି ଆମକୁ ଭଗବାନ ନି ଦେଖଉ। ଇ ଶାଢ଼ୀ ଆର୍ ଇ ଶାଢ଼ୀ ଭିତରେ କାଣା ଫରକ୍ ଅଛେ, ଟିକେ ନିଜେ ଦେଖୁନ୍ ଆର୍ କହେବେ। ତାପରେ ଏଇଟା ଇ ଶାଢ଼ୀ ଆର୍ ଇ ଶାଢ଼ୀ ଭିତରେ କାଁ ହେଲେ ଏଇଟା କାଁ ହେଲେ ପଇସା କମ୍ ନି ହେବା, ପହଲା କାଁ ହେଲେ ଇ ଶାଢ଼ୀ କାଁ ହେଲେ ବେଶୀ ପଇସା ହେବା? ତ ଏଇଟା ନାନୀ ଚଉଁଚି ଦେସି, ନାନୀକେ ଶାଢ଼ୀ ଦେଇଦେମି। ନାନୀ ବି ଆଜି ଆସିଛନ୍। ଆଉ ନିକେ ପୁରା 5 ମିନିଟିଆ ଭିଡ଼ିଓ ହେଇଗଲା। ଆଉ କାଁ କର୍ମା, ବାଧ୍ୟ ହେଇକି ମୁଇଁ ଭିଡ଼ିଓ ବନେଇଛେ। ତୁମେ ଚାଲୁ ଚଲା ଯିବ କି ନି? ମୁଁ ଖାଇ ନି ପାରବାର୍। ଆଜି ଦେଖୁନ୍, ଇଟା ଇମାନଙ୍କର ଖାନା। ତଲେ ତ ହେଟା ସାଧା ଆଜି ରନ୍ଧା ବଢ଼ା କରିଛୁ। ଆଉ ଇଟା ଅଣ୍ଡା ସିଝାଟା ଥିଲା, ସେଥିର୍ ଲାଗି ନିକେ ଇଟାକେ ଅଣ୍ଡା ଫ୍ରାଏ କରିଦେଇଛେଁ ଆଉ ବ୍ରେଡ଼୍ ସେକି ଦେଇଛେଁ। ତ ଇହାଦେ ଇଟା ଚାର୍ ପିସ୍ ବ୍ରେଡ଼୍ ଆଉ ଅଣ୍ଡା ଖାଇବେ। ଆଉ ହେନ୍ତା ହିଁ ତୁନ୍ ଶାଗ୍ ବି ଖାନ୍ନି, ଆଉ ଭାତ୍ ବି ଖାନ୍ନି। ବେଲେ ନିକେ ଇଟା ଅଣ୍ଡା କରିଦେଲେ ନିକେ ଆଉ କିଛି ଟେନସନ୍ ବି ନିନ। ଅଣ୍ଡା ତ ହେନ୍ତେ ହିଁ ଫ୍ରିଜରେ ପୁରା ଗଦା ହେଇଛେ, ସରବାର୍ ନି। ବେଲେ ବେଶୀ ଦିନ ହେଇଗଲାନ, ଥରେକେ ଆମେ ପୁରା ଚାରଟା ଯେନ୍ ନି ଆଏସି ପ୍ୟାକେଟ୍ ମାନକୁ, ଚାରଟା କି ପାଞ୍ଚଟା, ବେଲେ 110ଟା କି କେତେଟା ଥିଲା। ବେଲେ ଏଟା ମାସେ ହେଲାନ, ବେଲେ ଏଟା ଲାଇପାଟିକେ ସରାବାର୍ ପ୍ଲାନ୍ରେ ଅଛୁଁ। ହେଥିର୍ ଲାଗି ଅଣ୍ଡା ସିଝେଇ ସୁଝା କରି ଫ୍ରିଜ୍ ଥି ରଖି ଦଉଛୁଁ। ଆରୁ ଦିନେ ଡାଇରେକ୍ଟ ଏଟା ମସଲା ଦେଇକରି ନିକେ, ମସଲା ବେଲେ ଉଇଲ୍ ବେଲେ ସବୁ ଦେଇକରି ଭାଜି ଦେଲେ ହେସି। ଦିନେ ଦୁଇ ଦିନ ମିଶିଗଲେ ତାପରେ ସତସଙ୍ଗକୁ ଯିବା। ଦେଖୁନ୍, ଚାଲିକରି ଆସ୍ଲିନ, ଚାଲିକରି ଆସ୍ଲି ଆଉ ପୁରା ଏଟା ଝାଲ୍ ଦଉଛେ। ଆଉ ଯେନ୍ ଶାଢ଼ୀ କଥା ଯେନ୍ ମୁଇଁ ଦେଖେଇଦେଲି ସେ ଶାଢ଼ୀ, ତ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ଇହାଦେ ହେଟା ଯେନ୍ ଦୁଇଟା ଶାଢ଼ୀ ଯେନ୍ ହେଦିନ ଯେନ୍ ଯାଇଥିଲି, ଚାରିଟା ଶାଢ଼ୀ ମୁଇଁ ଆନିଛେଁ। ଆଉ ଦୁଇଟା ନିକେ ଭଲ୍ ଭଲ୍ଟା ଜିମିଚୁର ଶାଢ଼ୀ, ସେଟା ସିକ୍ରେଟ୍ ଥାଉ। ଆଉ ମୁଇଁ ଯେନ୍ ଦିନ ମୁଇଁ ବିହା ବରପନ୍ ଜାଣା କର୍ମି ବେଲେ, ଯେନ୍ ଦିନ ପିନ୍ଧ୍ମି ସେଦିନ ମୁଇଁ ଦେଖାମି। ଆଉ ଦୁଇଟା ଶାଢ଼ୀ ଆପଣମାନଙ୍କୁ ଦେଖଉଛେଁ, ଚାରିଟା ଶାଢ଼ୀ ଟୋଟାଲ୍ ଆନିଥିଲି। ଆଉ ନିକେ ମୁଇଁ ନିକେ କେତେ କେଜି ଥିଲି ଆଉ କେତେ କେଜି ୱେଟ୍ ଲସ୍ ହେଲାନ, ସେଟା ବି କହେମି ଆଗର୍ ଭିଡ଼ିଓ ମାନଙ୍କୁ। ତ ଦେଖୁନ୍, ମୁଇଁ ପତଲା ଟିକେ ଦିଶଲି ନ କିନି ଯେ, ଆଉ ବହୁତ ପରିଶ୍ରମ କରବାକେ ପଡୁଛେ। ଆଉ ପତଲା ହେବାର୍ ଲାଗି ନିକେ ନି କହୁନ, ପତଲା ହେବାଟା ଏତେ ଇଜି ନି ସେ, ମୁଟା ହେବାଟା ମତେ ନିକେ ମାସେ ଟାଇମ୍ ଦେଇଦେବେ ଆରୁ କୁଇଣ୍ଟାଲେ ହେଇଯା ବୋଲବେ ବେଲେ ନିକେ ସାଙ୍ଗେ ସାଙ୍ଗ ଟାଇମ୍ 15 ଦିନେ ମୁଇଁ ହେଇଯିମି। ଆଉ ୱେଟ୍ ଲସ୍ କରବାଟା ଏତେ ମୁସ୍କିଲ୍, ବାପରେ, କଥା ବି ନି ବାହାରବାର୍ ଭଲସେ। ଚାଲି ଚୁଲା କରି ଆସ୍ଲା ପରେ ଟଣ୍ଟି ଶୁଖିଗଲା, ତରସର ଥଣ୍ଡା ପାଏନ୍ ଟିକେ ଇହାଦେ ପିଇଲି, ଆଉ ଇଟା ଫେର୍ ଭିଡ଼ିଓ ବନଉଛେଁ। ଆଉ ନିକେ ଯାଉଛେଁ ହେଟା ଦେଇକରି ଫେର୍ ଆସ୍ମି। ଆଜି ମୋର୍ 8000 ଷ୍ଟେପ୍ ହେଇଗଲାନ, ଆଉ ଫେର୍ ଯିମି ଯେ ଆଉ 2000 ଏଟା ବ୍ଲାଉଜ୍ ଯେନ୍ ଦେଇଯିମି, ଏଟା ବି 2000 ହେଇଯିବା, ଆଉ 10K ହେଇଯିବା ମୋର୍। ତ ଚାଲୁନ୍, ମୁଇଁ ଶାଢ଼ୀ ଦେଖଉଛେଁ ଆପଣମାନଙ୍କୁ। ଆଉ ନିକେ ଇହାଦେ ଚାଲିକରି ଜଷ୍ଟ ଆସ୍ଲି, ଆଉ ତାପରେ ଇହାଦେ ଯାଉଛେଁ ଏଇଟା ବ୍ଲାଉଜ୍ ଦେଇ। ଆଉ ଏଇଟା ମୁଇଁ କଟନ୍ ଶାଢ଼ୀ ଦୁଇଟା ଆନିଥିଲି। ଏଇଟା ଗୋଟେ ତ ଭଲ୍ ଲାଗ୍ଲା, ଏଇଟା ଗୋଟେ ଭଲ୍ ନି ଲାଗୁଥେ କଲର୍ ତ, ତଥାପି ଭଲ୍ଟା ମାନେ ନି ଥାଇ ବୋଲିକରି ଏଇଟା ପୂଜା ପାଠ ଲାଗି ଆନିଛେଁ। ଆପଣମାନେ ବି ସମସ୍ତେ କମେଣ୍ଟ କରୁଛନ୍ କେତେ ଶାଢ଼ୀ ଘିନୁଛ ବୋଲିକରି। ଆଉ ଏଇଟା ବାକି ବହୁତ ଶସ୍ତା ଶାଢ଼ୀ ଏଇଟା। ଆଉ କଟନ୍ ଶାଢ଼ୀ ତ 600-700 ନି ଦେଲେ ନିକେ ଭଲ୍ ଶାଢ଼ୀ ମିଲେନି। ଆଉ ଏଇଟା ତ ତାର୍ନୁ ବି ଶସ୍ତା। କେତେ ଟଙ୍କା ହେଇଥିବା ଆପଣମାନେ ଗେସ୍ କରୁନ୍, ମୁଇଁ ନେକ୍ସଟ ଭିଡ଼ିଓରେ କହେମି, ହେଲା। ଆଉ କେନ୍ତା ଦିଶୁଛେ ଶାଢ଼ୀର କମ୍ବିନେସନ୍? ଏଇଟା ରାନୀ କଲର୍ ଆଉ ମୋର୍ ବ୍ଲୁ କଲର୍ ବେଲେ ନିକେ ବହୁତ ଫେଭରାଇଟ୍ ଏ। ଆଉ ତାର୍ କମ୍ବିନେସନ୍ ଲାଗି ବହୁତ ଭଲ୍ ଲାଗଲା। ଆଉ ସେଥିର୍ଲାଗି ବୋଲି ଆନି ପକାଲି। ଆଉ ଏଇଟା ଗୋଟେ ଅରେଞ୍ଜ କଲର୍ର ଶାଢ଼ୀ। ତ ଇହାଦେ ଏଇଟା ଯାଉଛେଁ ବ୍ଲାଉଜ୍ ଦେଇ, ଏଇଟା ଭରିଛେଁ ବ୍ଲାଉଜ୍ ମାପ୍ ମାନେ। ହଁ, ଆଉ ଗୋଟେ ଆପଣମାନଙ୍କୁ ଯେନ୍ ଦେଖଉଥିଲି, ମୋର୍ ଯେନ୍ ସେ ଟିସୁ ବାଲା ଶାଢ଼ୀର ତାର୍ ବ୍ଲାଉଜ୍ ଦେଖୁନ୍, ସେଟା କେନ୍ତା ଥିଲା ଆଉ ଇଟା କେନ୍ତା ଅଛି ଯେ, ଇଟା ପୁରାପୁରି ବହୁତ ପୁରା କ୍ୱାଲିଟି ୱାଇଜ୍ ନିକେ ପଇସା ନେସନ୍ 100-200। ଆଉ ନିକେ ହେ ଶାଢ଼ୀ ନିକେ ହେଟା 2000 ବାଲା, 1900 ବାଲା ସବୁଥିର ଆସୁଛେ। ବାକି ନିକେ ଭଲ୍ ପଇସା ଦେବେ, ଭଲ୍ କ୍ୱାଲିଟିରେ ଜିନିଷ୍ ଘିନବେ ବେଲେ ପୁରାପୁରି ଭଲ୍ ଏକା ଲାଗ୍ବା। ଆଉ ଏଇଟା ନିକେ ବହୁତ ବଢ଼ିଆ ପୁରା ମୋଟା କପଡ଼ା ବି ଅଛେ, ଆଉ ଉପରେ ଦେଖୁନ୍ କେନ୍ତା ଡିଜାଇନ୍ ବି ଅଛେ। ସେଟା ତ ପୁରାପୁରି ସିମ୍ପଲ୍ ପ୍ଲେନ୍ ପୁରା ପତଲା କପଡ଼ା ଥିଲା, ଯେନ୍ଟା ସେ ଶସ୍ତା ବାଲା ଟିସୁ ଶାଢ଼ୀ। ଆଉ ହେଟା ବେଙ୍ଗଲୋରୀ ସିଲ୍କ ଏ। ଆଉ ଆଗରୁ ଯେନ୍ତା ଦେଖୁନ୍ ପାପା ସିଲ୍କ ମାନେ ଶାଢ଼ୀ ମାନେ ଯେନ୍ଟା ଥିଲା, 1700-1800 ବାଲା, ଇହାଦେ 1100-1200 ହେଇଗଲାନ। ବେଲେ ନିକେ ଇଟା ମାନେ ଇ ଶାଢ଼ୀ ମାନେ କହୁଛେ ଯେନ୍ଟା, ଏଇଟା ମାନେ କମି ଯାଏସି ତାର୍, ସବୁ ବେଶୀ ଟିକେ ମାର୍କେଟରେ ହେଇଗଲେ, ଆଉ ହେନ୍ତା 100-200 ଲେଖା କମି ଯାଏସି। ବେଲେ ସେଥିର୍ଲାଗି ଏକା ହେଟା ଅଲଗା ଅଲଗା ପ୍ରାଇସ୍ ଅଛେ। ନାଇଁ ହେଲେ ନିକେ କିଏ ଗୁଟେ ଶାଢ଼ୀରେ କିଏ କେବେ 1000 ଟଙ୍କା ଲାଭ ରଖଲାନ? ଆଜିକାଲି ନିକେ ଗଲି ଗଲିରେ ସମସ୍ତେ ଶାଢ଼ୀ ରିସେଲର୍, ସମସ୍ତେ। ଲେଡ଼ିଜ୍ ମାନେ ଘରେ ଥାଇକରି ନିକେ ସମସ୍ତେ ଫୋନ୍ରେ କରୁଛନ୍। ଆଉ ଜଣେ ଶାଢ଼ୀ ଯଦି ପଚରଉଛେ ଘିନବା ବେଲେ ନିକେ ଚାର୍ ଲୋକ୍କେ ପଚରାବା, ଯେନେ କମ୍ ରେଟ୍ ଥିବା ସେନେ ହେଇକରି ଶାଢ଼ୀ ଘିନବା, ହେଟା ସମସ୍ତେ ଜାନଲେନ। ଆଉ କିଏ ଆଜ୍ଞା ଆଜିକାଲି 1000 ଟଙ୍କା ଶାଢ଼ୀରେ ଲାଭ ରଖୁଛେ? ହେନ୍ତା ଯଦି ଲାଭ ହଜାରେ ହଜାରେ ମିଲତା ବେଲେ ତ ହେନ୍ତା ସେ ଦୁକାନ ବାଲେ ଯେନ୍ତା କୋଟିପତି ହେଇଯାଉଛନ୍ ନିକେ, ଘରେ ଘରେ ସମସ୍ତେ କୋଟିପତି ହେଇଯାତେ। ହେନ୍ତା କିଛି ବି ନି ସେ। ଆଉ ଏଇ ଶାଢ଼ୀ ମାନେ ଏଇଟା ଦେଖୁନ୍, ଏଇଟା ମୁଇଁ ଯାଉଛେଁ ବ୍ଲାଉଜ୍ ସିଲେଇ କରି ଆସ୍ମି। ଆଉ ଚାଲି ଚୁଲା କରି ଆସ୍ଲି, ପୁରା ଥକି ଗଲିନ। ତ ଯାଉଛେଁ ଜଲ୍ଦି ଫେର୍, ଆଉ ଚିକେନ୍ ରାନ୍ଧବାର୍ ଅଛେ, ନାନୀ ଖାଇକରି ଯିବେ, ନାନୀ ଖାଇବେ ଆଉ ଜୋଇଁ ଲାଗି ନେଇକରି ଯିବେ। ସିଙ୍ଗଡ଼ା। ଓ। ସେ ଖୁରି ଗିନା ନି ଆନବାର୍ ତାଲି। ତ ଏଇଟା ଦେଖୁନ୍, ନାନୀ ଆସିଛନ୍ ବେଲେ ଖାଇକରି ଯିବେ। ନାନୀ ଖାଇକରି ଯିବେ ଆଉ ଜୋଇଁ ଲାଗି ନେଇକରି ଯିବେ। ନାନୀ ଆଉ ଜୋଇଁ ଏଇନା ଏକଲା ଅଛନ୍ ବେଲେ ଜୋଇଁ ଏଇଟା ଏବେ ଏଇଟା ରିଟାୟାର କଲେ ବେଲେ ଏଇଟା ଘର ବନା ଚାଲିଛେ ନାନୀ ଘର। ଆଉ ଏଇଟା ଚିକେନ୍ ଉପରେ ରାନ୍ଧୁଛେଁ, ତଲେ ପନିର ଆଉ ରୁଟି କର୍ମୁ। ଆଉ ନିକେ ଏଇଟା ନାନୀ ଖାଇବେ ଆଉ ଜୋଇଁ ଲାଗି ନେଇକରି ଯିବେ। ତ ଏଇଟା ମୁଇଁ ଚିକେନ୍ ବସେଇଦେଲିନ, ସିମ୍ରେ ବସୁଥାଉ, ତାପରେ ମୁଇଁ ଯାଉଛେଁ ତଲକେ ଇହାଦେ। ସ୍କୁଟିରେ କେନ୍ତା ଯାଇ ହେବାନି ହୁଏ। ମାମା ରେ, ଆ ତ ଆ ବେଟା, ଆ ଦେଖେଇଦେମି ଗୋଟେ ଜିନିଷ, ଦେଖିଆ। ଆ। ଆ, ଆ ଦେଖେଇଦେମି ଆ। ଆ ବାଜେ, ଆ ବାଜେ। ତ ଦେଖୁନ୍, ଇହାଦେ ମୁଇଁ ହେଟା ଚିକେନ୍ ଖାଉଛେଁ, ଆଉ ନାନୀ ଆଉ ଦାଦା ହେଟା ଖାଇସାଇଲେ, ଦାଦା ଗଲେନ, ନାନୀ ହେଟା ଖୁରିକିନା ରଖୁଛନ୍, ଆୟୁଷ ଜି ବେଣୁ ଘରେ ଖାଇଲେ। ଆଉ ଇଟା ଥିଲା ଆଜି ଦିନ ଭରର ଭିଡିଓ, କେନ୍ତା ଲାଗଲା ଯେ କହେବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।